ଗୁଟେ ଭିଡିଓ ମାନେ ଏଣ୍ଡ କରିକିରି ଇଟା ଫେର୍ ଗୁଟେ ନୂଆ ଭିଡିଓ ଷ୍ଟାର୍ଟ କରିଛେଁ, ଆଉ ହେଇ ଦିନର ଭିଡିଓ ହିଁ ହେ। ତ ହେଥିଲାଗି ଆପଣମାନଙ୍କୁ ହେଇ ଶାଢ଼ୀ ହେଇଟା ସବୁ ଦିଖବା। ତ ଇହାଦେ ସନ୍ଧ୍ୟା ବେଲା ଟାଇମ୍ ଏ, ବନ୍ଧା ଚତରା କରିକିରି ଚାହା ପାନି ବି ମୁଇଁ ମା କେ ଦେଇଦେଲି ନ। ତ ଇଟା ମାହି ହେଇଛେ ମତେ ତିଆର କରବାର୍ ଲାଗି। ଆଉ ଦେଖମା କେନ୍ତା ତିଆର କରବା ଯେ ମତେ। ଆଉ ମାହି ମୁଇଁ ଗାଁଉ ଯାଇଥିଲି ଯେ ମତେ ଖୋଜୁଥିଲା କି ନାଇଁ ଯେ କି ଜାନେ ବୁଆ। ଖୋଜୁଥିଲୁ? ମତେ ନା ଲାଗବା। ମତେ ତ ଏନ୍ତା ଲାଗୁଛେ। କେନ୍ତା ଲାଗୁଛେ? ଖୋଜିଲା। ମୁଇଁ ପଲେଇଥିଲି, ମତେ ଖୋଜୁଥିଲୁ ମତେ? କାଁ କହୁଥିଲୁ? ଆଜା ତ ଫୋନ କରନ ମା କହିଲି ବେଲେ ନା କଲା ଗୋ ମା। ଓହୋ, ହେନ୍ତା ଏ। ଆଉ କେତନି ସାରା ଆମେ କାମ ଫିର କଲନୁ, ମୁଇଁ ଯେତେବେଲେ ଆମର ଘରୁ ଆଇଲି କି ନି। ଆଉ ଚାଚା ଖାଲି ବିଗିଡ଼େଇ ସବୁ। ହଁ, ଖାଲି ଚାଚା ବିଗିଡ଼େଇ ଦଉଥିସନ୍, ମାହି ଆଉ ମୁଇଁ ସକଲି ସକଲି। ହଁ, ଦେଖ, ଆମେ ସକଲି ସକଲି ପୁରା ଠକି ଗଲୁ। ହଁ, ଆଉ ଚାଚା ବିଗିଡ଼େଇ ବିଗିଡ଼େଇ ନା ବେଟା। ହଁ। ଆମର ମାହି ଅଛେ, ମୋର୍ ମମି ଆଏ କି ନି ମାହିଟା। ମୁଇଁ ତାର ବେଟି ହେ, ମୋର୍ ମମି ହେ। ମମି ନୁହେଁ, ଦିଦି ହେ। ଏ ମା, ଏଖନ ଦିଦି ହେଇଗଲୁ? ଘାଏ ଥିଲା ବେଲେ ମମି କହୁଥିଲୁ ଆଉ। ଏଥର ବଡ଼ ହେଇଯାଉଛେ ଏଥିଲାଗି। ଏବେ ତୋର ଆଖି କେନ୍ତା ଫୁଚକୁଟେ କେନ୍ତା ହେଇଗଲା? କାଇଁକି ଫୁଚକୁଟେ? ଏବେ, ଏବେ। ହଁ, ଏଥର ପରେ ଆଗ ମମି ଥିଲା, ଏଥର ଦିଦି ହେଇଗଲା। ତ ମୁଇଁ ତତେ କାଁ କହେମି? ଦିଦି। ମାହି ଦିଦି କହେମି? ମାହି ଦିଦି ନାଇଁ, ଖାଲି ଦିଦି। ଓହୋ, ଖାଲି ଦିଦି, ହଁ। ଏ ଦିଦି, ତୁଇ ମତେ ମେକଅପ୍ କରିଦେବୁ ଦିଦି? ହଁ। କେତନି ସୁନ୍ଦର। ହଁ। ହଁ। ତୁଇ କେନ ଶିଖିଛୁ ମେକଅପ୍? ମୁଇଁ ଖୁବ୍ ଶିଖଲି। ଓହୋ। ଲେ, ଚାଲ ସେନେ ମେକଅପ୍ କର, ଦେଖମା। ପହଲା କାଣା ଲଗାବୁ? ଇଟା। ହଁ, ଲଗା। ତ ଇଟା ଦେଖୁନ୍, ଇଟା ମାହି ମତେ ମେକଅପ୍ କରୁଛେ, ତାହାକେ ମହା ମନ୍ ମେକଅପ୍ କାଁ କାଟା ହେବାର୍। ଦିନ ଭର୍ ଥି କିନି ଚାର୍ ଥର୍, ପାଞ୍ଚ ଥର୍ ଲେଖା ସେ ପାଉଡର୍ ମାଖୁଥିବା। ଆଉ ସମସ୍ତେ ଗାଏଲ୍ ଦେସନ୍, ତୁଇ ହେତ୍କି ମେକଅପ୍ ନାଇଁ ହ, ଏନ୍ତା ସେନ୍ତା ବୋଲି। ବାକି ଏଥର ଗୁଟେ ଗୁଟେ ମୋବାଇଲରେ ନାଇଁ ଦେଖଉଛେ କେଁ ଛୁଆମାନଙ୍କର ଭିଡିଓ ମାନେ, ଯେନ୍ଥିକି ମେକଅପ୍ ହଉଥିସନ୍ ଆଉ ବିଗିଡ଼େଇ ଦଉଥିସନ୍, ଫିର୍ ମେକଅପ୍ ହଉଥିସନ୍। ତ ହେନ୍ତାଟା ଦେଖି ଦେଖି ଇ କିନି ପୁରା ହେନ୍ତା ହେଇ ବସଲାନ। ଛୁଆମାନେ ଯେନ୍ଟା ଦେଖସନ୍ ହେଇଟା ହିଁ ଶିଖି ଯାଏସନ୍ ଘାଏକେ। ତ ହେ ଛୁଆମାନଙ୍କର ଭିଡିଓ ଦେଖି ଦେଖିକିରି କିନି ମାହି ଖାଲି ମେକଅପ୍ ହଉଛେ ଇଟା। ଆଉ ମତେ ବି ଇଟା ମେକଅପ୍ କରୁଛେ ଦେଖୁନ୍। ତ ଇନ ମୁଇଁ କିନି ଆଜି ହେଇ ସୋମବାର ଦିନର ଭିଡିଓ ହିଁ ଥିଲା ଇଟା, ଯେନ୍ଟା କି ମୁଇଁ ସନ୍ଧ୍ୟା ବେଲେ ସୁଟ୍ କରିଥିଲି। ସକାଲର ଭିଡିଓଟା ମୁଇଁ କାଲ୍ହର୍ କା ଦେଲି, ଆଉ ଇଟା ହଉଛେ ସନ୍ଧ୍ୟା ବେଲର ଭିଡିଓ। ଲମ୍ବା ହେଇଯାଇଥିତା, ତ ହେଥିଲାଗି ମୁଇଁ ନାଇଁ ଦେଇପାରିଲି। ଆଉ ବହୁତ ସାରା କାଣା କହେମି, ଲମ୍ବା ହେଇଗଲେ କିନି ବହୁତ ସାରା ଲୋକ୍ କହେସନ୍ କି ଦିଦି, ଏତେ ଲମ୍ବା ଭିଡିଓ ବି ନାଇଁ ବନାବ, ଆଉ ବହୁତ କମ୍ କମ୍ ଭିଡିଓ ବନାବ, ଯେନ୍ତା କି ଆମେ ଘାଏକେ ଦେଖି ପାରମୁ। ଆଉ ଲମ୍ବା ଲମ୍ବା ଭିଡିଓ ଦେଖବାର୍ ଲାଗି ଟାଇମ୍ ବି ନାଇଁନ, ତ ହେଥିଲାଗି ବୋଲିକରି। ତ ଦେଖୁନ୍ ଇଟା ମାହିର ମେକଅପ୍। ତ ଇହାଦେ ଇଟା ବହୁତ ସାରା କଥାବାର୍ତ୍ତା ହେଇଗଲା। ଇଟା ନେକ୍ସଟ ଡେର ଭିଡିଓ ଥିଲା, ଯେନ୍ଟା କି ମୁଇଁ ଆଜିର୍ ଥି ଏଡ୍ କରିଦେଇଛେଁ। ତ ଆଜକା ଆମେ ଦୁଇଟା ପ୍ରଡକ୍ଟ ବିଷୟରେ କଥା ହେମା, ଯେନ୍ଟା କି ଖରା ମାସେ ପ୍ରାୟ ଲୋକ୍ ଆପ୍ଲାଏ କରୁଥିବେ। ବ୍ରାଣ୍ଡର ତ କହି ନା ପାରେ, ବାକି ପ୍ରାୟ ଲୋକ୍ ସନସ୍କ୍ରିନ୍ ତ ୟୁଜ୍ କରୁଥିବେ ହିଁ। ତ ଆଜକା ମୁଇଁ ଯୁଡ଼େ ସନସ୍କ୍ରିନ୍ ବତାମି ଆପଣମାନଙ୍କୁ, ଯେନ୍ଟା କି ନ୍ୟୁଲି ଲଞ୍ଚ ହେଇଛେ। ଇଟା ୱାଓ ସ୍କିନ୍ ସାଇନ୍ସର ସନସ୍କ୍ରିନ୍ ମେଟ୍ ଫିନିଶ୍, ଯେନ୍ଟା କି SPF 35 ଆଉ ଗୁଟେ SPF 55, ଦୁହିଟା ଏକେ ସାର୍ ମତେ ରିସିଭ୍ ହେଇଛେ। ଇଟା ଆପଣମାନଙ୍କର ଚେହେରାକେ ହାଇ କଭରେଜ ଡେଲିଭର କରସି। ତ ସବସେ ପହଲେ ଆମେ ୱାଓ ସ୍କିନ୍ ସାଇନ୍ସର କଥା ହେମା ସନସ୍କ୍ରିନ୍ ମେଟ୍ ଫିନିଶ୍ SPF 35 ବିଷୟରେ, ଯେନ୍ଟା କି ହଉଛେ daily broad spectrum UVA and UVB protection କରବା ଆପଣମାନଙ୍କୁ। ଆଉ ଇଟା ହଉଛେ PA+++, ଆଉ ଇଟା ଡାର୍ମାଟୋଲୋଜିକାଲି ଟେଷ୍ଟେଡ୍ ଏ, ଅଲ୍ ସ୍କିନ୍ ଟାଇପ୍ ଏ। ଇଥି ମେନ୍ ଇନଗ୍ରିଡିଏଣ୍ଟସ୍ ହଉଛେ natural sun blockers, raspberry extract, carrot seeds extract, avocado oil। ଆଉ ଇଥି କିଛି ବି ହାର୍ମଫୁଲ୍ କେମିକାଲ ନାଇନ, ଡାର୍ମାଟୋଲୋଜିକାଲି ଟେଷ୍ଟେଡ୍ ଏ। ଇଥି ଦେଖିପାରୁଥିବେ ୱାଓ ଫୋର୍ ଅଥେଣ୍ଟିସିଟି ବି ଅଛେ। ସେଫ୍ଟି ଏ, ମାନେ କେହି ବି ଇଟାକେ ଆରାମସେ ୟୁଜ୍ କରିପାରବେ। ଇଥି କିଛି ବି ଆପଣମାନଙ୍କର ଚେହେରାକେ ନୁକସାନ ନାଇଁ ପହଞ୍ଚାଏ। 375 ଟଙ୍କା ହଉଛେ ଇଥି ରେଟ୍ଟା। ଇଟା କିନି ଫେବୃଆରୀ 2021ରୁ 2023 ତକ୍ ଆରାମସେ ଚଲିଯିବା। ତ ତ ଇଥି ଆପଣମାନେ ବହୁତ ସାରା ଏନ୍ତା ଇନଗ୍ରିଡ଼ିଏଣ୍ଟସ୍ ପାଇଯିବେ, ଯେନ୍ଟା କି ନେଚୁରାଲ୍ ଏ, ଆପଣମାନଙ୍କୁ ସନ୍ ପ୍ରୋଟେକ୍ଟ କରବା। ମାନେ ଇହାଦେ ଯେନ୍ତା ଖରା ମାସେ ଆମେ କେନ୍କି ବାହାରିକିରି ଯାଉଛୁଁ, ତ ଇଟାକେ ଆମେ ଲଗେଇକିରି ଯେଇପାରମା। ଆଉ ଇଟା ଯେତେବେଲେ ଆମେ ଲଗାମା କିନି, ଆପଣମାନଙ୍କର ଚେହେରା ଯେନ୍ତା ଖରାରେ ମାନେ ଡ୍ୟାମେଜ୍ ହେଇଯାଏସି ଚେହେରା, ମାନେ ଦେଖବେ ଯେ ଖରା ମାସେ କେନ୍କି ଗୁଟେ ବାହାରବ ବେଲେ ଗହଦି ବିହଦି କରି ଆସ୍ବ, ତ ସେ ଜିନିଷ୍ରୁ ଇଟା ଆପଣମାନଙ୍କୁ ବଞ୍ଚାବା, ଆପଣମାନଙ୍କର ଚେହେରାକେ। ଆଉ ରିଙ୍କଲ୍ସ, ପିମ୍ପଲ୍ସ, ରେଡ୍ ରେଡ୍ ହେଇକିରି ଯେନ୍ତା ଶୁଖା ଶୁଖା ହେଇସି ସ୍କିନ୍ ମାନେ, ସେଥିରୁ ବି ଇଟାକେ ପ୍ରୋଟେକ୍ଟ କରବା। ଇଟା ହଉଛେ ମେଡ୍ ଇନ୍ ଇଣ୍ଡିଆ। ଆଉ ପଡ଼ିଗଲା। ଇଥିର୍ ନେଟ୍ ହଉଛେ 100 ml। ତ ୱାଓର ଯେତ୍କି ବି ପ୍ରଡ଼କ୍ଟ ଆଏସି ନା, ସବୁ କିନି ବହୁତ ହି ନେଚୁରାଲ୍ ପ୍ରଡ଼କ୍ଟ ମାନେ ଆଏସି, ନେଚୁରାଲ୍ ଇନଗ୍ରିଡ଼ିଏଣ୍ଟସରେ ବନିଥିସି ପ୍ରଡ଼କ୍ଟ ମାନେ ଆଏସି, ଯେନ୍ଟା କି ଆପଣମାନଙ୍କର ଚେହେରାକେ କିଛି ବି ନୁକସାନ୍ ନାଇଁ କରିକିରି ପ୍ରୋଟେକ୍ଟ କରସି। ତ ବାସ୍, ଆପଣମାନଙ୍କୁ ଯଦି ଭଲ୍ ଲାଗଲା ବେଲେ ଆପଣମାନେ ଏଟାକେ ଡିସ୍କ୍ରିପ୍ସନରେ ଯାଇକିରି ଅର୍ଡ଼ର କରିପାରବେ। ସେକେଣ୍ଡରେ କଥା ହେମା SPF 55 ବିଷୟରେ। ୱାଓର Skin Shine sunscreen matte finish SPF 55। ଇ ଦୁହି ଭିତରେ ଇନଗ୍ରିଡ଼ିଏଣ୍ଟ ସେମ୍ ଏ, ବାକି SPFଟା ହିଁ ଖାଲି ଫରକ୍ ଏ, ଯେନ୍ଟା କି ସେଟା SPF 35, ଇଟା SPF 55। ତ ଇ ଦୁଇଟା ଜିନିଷ୍ ଖାଲି ମାନେ କି ଫରକ୍ ଅଛେ, ବାକି ସବୁ ଇନଗ୍ରିଡ଼ିଏଣ୍ଟସ୍ ଆଉ ଯାହା ବି ମୁଇଁ ଆପଣମାନଙ୍କୁ ଗଲା ମାନେ ସେ ପ୍ରଡ଼କ୍ଟରେ ବତାଲି, ଇଥି ସବୁ କିଛି ମିଲିଯିବା। ୱାଟର ରେସିଷ୍ଟାଣ୍ଟ ଅଛେ, ମେଡ୍ ଇନ୍ ଇଣ୍ଡିଆ, 100 ଭଲ୍ୟୁମ୍ 100 ml ଅଛେ, ଡାର୍ମାକୋଲୋଜିକାଲି ଟେଷ୍ଟେଡ୍ ଅଛେ, ଇଥି କିଛି ବି ହାର୍ମଫୁଲ୍ କେମିକାଲ୍ ନାଇଁନ, natural sun blockers, raspberry extract, carrot seed extract, avocado oil, ଯେନ୍ ଯେନ୍ଟା ବି ମୁଇଁ ଆପଣମାନଙ୍କୁ ଗଲା ପ୍ରଡ଼କ୍ଟରେ ବତାଲି, ସେ ସବୁ କିଛି ଇଥି ବି ଅଛେ। Very high broad spectrum UVA and UVB protection sunscreen ଏଇଟା, ଯେନ୍ଟା କି ଆପଣମାନଙ୍କୁ ସୂର୍ଯ୍ୟର ଯେନ୍ ରୋଶନୀର ଯେନ୍ ଚେହେରା ମାନେ ଆମର୍ ଖରାପ ହେଇଯିସି, ସେଥୁ ବଚାବା। ତ ଇଟା ହଉଛେ ଦୁହିଥିର୍ ଫରକ୍। ଆଉ ଆପଣମାନେ କିନି, ଯେନ୍ SPF 35ଟା ମୁଇଁ ଯେନ୍ ଦେଖାଲି, ସେଟା ଘରେ ଥିଲେ, ଯେନ୍ତା କି କେନ୍କେ ଟିକେ ବାଗିର୍ ବୁଲି ଯାଉଛନ୍, କେନ୍କେ କାହିଁ ଗୁଟେ ଛୋଟ୍ଟେ କାମ୍ ଲାଗି ଯାଉଛନ୍, ତ ସେ ଟାଇମ୍ରେ ସେଟାକେ ଆପଣମାନେ ୟୁଜ୍ କରିପାରବେ। ଆଉ SPF 55 ସେଟା ହଉଛେ ହାଇ କଭରେଜ୍, ମାନେ ବେଶୀକିରି ଲଙ୍ଗ୍ ଲାଷ୍ଟିଂ ସେଟା କରସି। ସେଟା ଯଦି ଆପଣମାନେ କେନ୍ ଗାଁ ଗଁା ଯାଉଛନ୍ ବେଲେ ସେଟାକେ ଆପଣମାନେ ଆପ୍ଲାଏ କରିକିରି ଯାଇପାରବେ। ଇଟା 15 ମିନିଟ୍, 10 ମିନିଟ୍ ଆଘନୁ ଲଗେଇକିରି ଆପଣମାନେ ଘରୁ ବାହାରି ପାରବେ। ତ ଆପଣମାନଙ୍କୁ ଯଦି ଇ ପ୍ରଡ଼କ୍ଟ ମାନେ ଭଲ୍ ଲାଗଲା, ତ ଆପଣମାନେ କିନି ଡିସ୍କ୍ରିପ୍ସନ୍ରେ ଇହା ଚେକ୍ କରିଦେବେ। ଆଉ ଭଲ୍ ଲାଗ୍ବା ବେଲେ ଅର୍ଡ଼ର ବି କରି ପକାବେ। ତ ସେକେଣ୍ଡରେ ଯେନ୍ SPF 55ର ମୁଇଁ ଦେଖାଲି, ସେଟା ହଉଛେ, ତାର୍ ଦାମଟା ହଉଛେ 499 ଟଙ୍କା। ସେଟା ଟିକେ କମ୍ ଥିଲା, ଇଟା ଟିକେ ବେଶୀ ଅଛେ, କାଏଁଯେ ବେଲେ ଇଟା ବେଶୀ ପ୍ରୋଟେକ୍ଟ କରସି ଆଉ ଲଙ୍ଗ୍ ଲାଷ୍ଟିଂ ବେଶୀ ରହେସି। ତ ଇଟା ବି ହେନ୍ତା 2 ବରଷ ତକ୍ ଆପଣମାନଙ୍କର ଏକ୍ସପାୟରି ଡେଟ୍ ଅଛେ, 2 ବରଷ ତକ୍ ଆପଣମାନେ ଇଟାକେ ଆରାମସେ ୟୁଜ୍ କରିପାରବେ। ତ ଯାଉନ୍, ଡିସ୍କ୍ରିପ୍ସନ୍କେ ଘାଏ ଚେକ୍ କରୁନ୍, ଯାହାକେ ଭଲ୍ ଲାଗ୍ବା ଅର୍ଡ଼ର ବି କରି ପକଉନ୍। ତ ଇଟା ଥିଲା ମୋର୍ ଆଜିର୍ ଯୁଡ଼େ ପ୍ରଡ଼କ୍ଟର ରିଭ୍ୟୁ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଲି। ଯାହାକି ଯାହାକି ବୋର୍ ବି ଲାଗଲା, ମୁଇଁ ଜାନୁଥିମି ବହୁତ ଲୋକକୁ ବୋର୍ ବି ଲାଗିଛେ, ତ ସେଥିର୍ଲାଗି ବି ସରି କହିଦଉଛେଁ। ତ ଇଟା ଦେଖୁନ୍, ବରି ମାନଙ୍କୁ ମୁଇଁ ଯେନ୍ ଶୁଖେଇଥିଲି, ସେଟା ମାନେ ଆନି ଆଇଛେଁ। କାଏଲ୍ ଯେନ୍ତା ସକାଲ ବେଲେ ମୁଇଁ ଶୁଖେଇଥିଲି, ଇଟା ସନ୍ଧ୍ୟା ବେଲର ଭିଡ଼ିଓ ଏ ଯେହେତୁ, ତ ମୁଇଁ ସନ୍ଧ୍ୟା ବେଲେ ଇଟାକେ ଆନିକିରି ଡବା ମାନକେ ଭରି ଦଉଛେଁ। ଡବା ମାନକେ କିନି ଭରିକିରି ଭଲସେ ଖାପନ୍ ଖାପିକିରି ରଖିଦେମି, ପବନ ଢୁକଲେ ବି କିନି ପୋକ୍ ହେଇଯାଏସନ୍। ବହୁତ ଲୋକ୍ କହେଲେ, "ଦିଦି, ତମେ କିନି ହିଙ୍ଗ ଦେଇକିରି ବନାବ ବରି, ପୋକ୍ ନାଇଁ ହୁଅନ୍।" ନାଇଁ ତ ଜାନିଥି, ଏଥର ଜାନଲି। ଏଥର କିନି ଯେବେ ବନାମି, ମୁଇଁ ଏନ୍ତା ହିଙ୍ଗ ଦେଇକିରି ହିଁ ବନାମି। ତ ଆପଣମାନେ ବି କେହି ଯଦି ନାଇଁ ଜାନି ବେଲେ ଆପଣମାନେ ବି କିନି ଯେବେ ବି ବନାବେ, ହିଙ୍ଗ ଦେଇକିରି ବନାବେ। ତ ହେନ୍ତା ବହୁତ ଲୋକର୍ନୁ ବହୁତ କିଛି ଶିଖବାର୍କେ ମିଲୁଛେ ମତେ, ଆଉ ବହୁତ ଲୋକକୁ ମୁଇଁ ଲୋକର୍ନୁ ଶିଖିକିରି ଲୋକକୁ ଶିଖେଇ ବି ପାରୁଛେଁ। ବହୁତ ବଢ଼ିଆ ଲାଗ୍ସି। ଆଉ ଦେଖୁନ୍, ଇଟା ମୁଇଁ ରୁଟି, ଯେନ୍ଟା କି ଆପଣମାନଙ୍କୁ ଗଲା ଭିଡ଼ିଓରେ କହିଥିଲି, ମୁଇଁ ରସଗୁଲା ଟ୍ରାଏ କରିଥିଲି କେନ୍ତା ବନସିଟା। ତ ଇଟା ମୁଇଁ ପହେଲା କରି ତାୱାକେ ବସେଇଛେଁ। ଚାରିଟା ରୁଟି ଅଛି ମୋର୍ ପାଖେ। ଚାରି ରୁଟିକେ ମୁଇଁ ଇହାଦେ ଭଲସେ କଡ଼କଡ଼ିଆ ଯେନ୍ତା କୁଡ଼ୁର୍ କୁଡ଼ୁର୍ ଯେନ୍ତା କରବା, ହେନ୍ତା ହିସାବରେ ମୁଇଁ ଇଟାକେ ଭଲସେ କଡ଼କଡ଼ିଆ ହେବାର୍କେ ଦେମି। ଆଉ ଇଟା ମୁଇଁ ସେଓ ଖଣ୍ଡେ ବି କାଟି ପକଉଛେଁ। ଭୋକ୍ ଭୋକ୍ କଲା କହ, ଏତ୍କି ବେଲ୍ ହେସି କି କିନି। ଶୁଇକିରି ଉଠବ ବେଲେ ବଡ଼ା ଭୋକ୍ ଲାଗ୍ସି ମତେ, କେନ୍ତା ହେଲା ଯେ। ତ ସଭେ କହେସନ୍ କି "ଦିଦି, ତମେ ସେଓ ଥି କାଣା ଦେସ ଆଉ ଖାଏସ?" ବୋଲି। ମତେ ନୁନ୍ ଥିପେ ନାଇଁ ଦେବ କିନି ବେଲେ ମତେ କେନ୍ସି ଫଲ୍ ମୂଲ୍ ଭଲ୍ ନାଇଁ ଲାଗେ। ଆଉ ବି କହୁଥିଲେ କି ନୁନ୍ ଦେଲେ, କାଣା କହେସନ୍, ଫ୍ରୁଟ୍ ପଏଜନ୍ କି କାଣା ହେନ୍ତା ଟାଇପ୍ର ହେଇଯାଏସି କହିକିରି। ଲେକିନ୍ ମତେ କିନି ନୁନ୍ ଟିକେ ଦେଲେ ଯାକର୍ ମତେ ଭଲ୍ ଲାଗ୍ସି। ତ ମୁଇଁ ଟିକେ ବାଗିର୍ ଥିପେଇ ଦେସି ଆଉ ନୁନ୍ ଟିକେ ଖାଏସି। ତ ଦେଖୁନ୍, ମୁଇଁ ଇହାଦେ ରୁଟି ମାନଙ୍କୁ ସବୁ ସେକି ଦେଇଛେଁ କଡ଼କଡ଼ିଆ କରି, ଆଉ ଗୁଟେ ଇ ରୁଟିଟା କିନି ପୁରା ଖୁଖେଲ୍ ହେଇକିରି ପୁଡ଼ି ଯାଇଛେ। ତ ତରା ତରାକେ ଖାଲି ମୁଇଁ ଦଉଛେଁ, ଯେନ୍ ଠାନ୍ଟା ପୁରା ପୁଡ଼ି ଯାଇଥିଲା ସେଟାକେ ପକେଇଦେଲି। ଆଉ ଦେଖୁନ୍, ଇଟା କଡ଼କଡ଼ିଆ ହେଇଯାଇଛେ ପୁରା, କଡ଼ର କଡ଼ର କରବାର୍ କଥା, ହେଲେ ଯାଇକିରି ଇଟା ବାଟି ହେବା। ତ ଇଟାକେ ମୁଇଁ ପିସି ଦେମି। ମୁଇଁ ନାଇଁ ଜାନବାର୍ କେନ୍ତା ବନବା, କେନ୍ତା ନାଇଁ ଯେ କହି ନା ହୁଏ, ମୁଇଁ କେଭେ ନା ବନେଇ, ଇଟା ପହଲା ବନଉଛେଁ। ଆଉ ସୁଜିର ଯେନ୍ ବନେଇଥିଲି ଯେ, ସେଟା ସବୁ ବେକାର୍ ରସଗୁଲା ଏ। ମୁଇଁ ନାଇଁ ଜାନବାର୍ କିଏ କେନ୍ତା ବନାସି ଯେ, ବାକି ମୁଇଁ ଯେତ୍କି ଥର ବି ସୁଜିର ରସଗୁଲା ବନେଇଛେଁ ଯେ, କେଭେ ଆଏଜ୍ ତକ୍ ଜୀବନ୍ ଥି ତାର୍ ଯେନ୍ କାଣା ବଲସନ୍ କି ଇଟା, ଶିରା, ହଁ, ଯେନ୍ ଆମେ ଚିନି ପାଏନ୍ ବନାସୁଁ, ସେଟା ଆଏଜ୍ ତକ୍ ନି ହେଇ ପିଏ ସେ ସୁଜି ବାଲା ରସଗୁଲା। ଆଉ ସବୁ ଉପରେ ଉପରେ ତ ମସ୍ତ ଦିଶୁଥିବା ରସଗୁଲା ବାଗିର୍, ବାକି ଭିତରେ କିନି ଟିକେ ରସ୍ ନାଇଁ ଥାଏ, କେନ୍ତା ଯେ କି ଜାନେ। ଆଉ ଲୋକର୍ଟା ଯେ ୟୁଟ୍ୟୁବରେ ବନେଇ ବନେଇ କରି ଯେନ୍ ଦେଖୁଛନ୍ ଯେ କାଟି ନେବେ କି ଥିପି ଯାଉଥିସି ରସ୍ ପୁରା। ବାକି ସୁଜିର ରସଗୁଲା ମୋର୍ କେଭେ ନି ହେଇ ବନେ ହେନ୍ତା। ଆଉ ମତେ ଲାଗ୍ସି କି ନାଇଁ ବି ବନୁଥିବା ହେନ୍ତା। ଲୋକ୍ କେନ୍ତା କରିକିରି ବନାସନ୍ ଆଉ ଦେଖାସନ୍ ଯେ କହି ନା ପାରେ। ମୁଇଁ ତ 12 ରକମର୍ ଟା ୟୁଟ୍ୟୁବରେ ସର୍ଚ୍ଚ କରିଛେଁ, ଇତାରଟା ଘାଏ କରି ଦେଖ୍ସି ତ ଗା ଭେଲ୍ ଇତାରଟା ଭଲ୍ ହେବା, ସେ ନାଇଁ ଗା ଇତାରଟା ତ ନାଇଁ ହେଲା, ସେତାରଟା ହେଲେ ଘାଏ କରି ଦେଖ୍ସି। ହେନ୍ତା କରି କରି କିନି ଯେତ୍କି ଲୋକ୍ ବି ସୁଜି ରସଗୁଲା ବନେଇଛନ୍ ୟୁଟ୍ୟୁବରେ, ସମକିରଟା ଘାଏ ଘାଏ ଟ୍ରାଏ କରି ସାରଲିନ। ବାକି ଆଏଜ୍ ତକ୍ ସେ ସୁଜିର ରସଗୁଲା ଆଏଜ୍ ତକ୍ ରସ୍ ନି ହେଇ ପିଏ। ତ ଭଗବାନ ଜାନେ ଆବ୍ କେନ୍ତା ଏ ଯେ। ତ ଦେଖୁଁ ଇଟା ବି କାଣା ହଉଛେ ଯେ, ରସ୍ ପିଉଛେ କି ପାଏନ୍ ପିଉଛେ କି ଆଉ କାଣା କରୁଛେ ଯେ। ତ ଦେଖୁନ୍, ଇଟାକେ କିନି ମୁଇଁ ଭଲ୍ସେ ଚିକନ୍ କରିକିରି ତାର୍ ପାଉଡର ବନେଇ ପକେଇଛେଁ ରୁଟିର। ଆଉ ତାର୍ପରେ ଇଟାକେ ମୁଇଁ ଗୁଟେ ଖୁରି ଥି ରୁକି ଦେଇଛେଁ, ଆଉ ହେଥି ଟିକେ ବାଗିର୍ ଜଷ୍ଟ ସୁଢ଼ା ଦେମି। ଯଦି ଆପଣମାନଙ୍କର୍ ନ ବେକିଂ ପାଉଡର ଥିବା କିନି ବେଲେ ବେକିଂ ପାଉଡର ଟିକେ ଦେବେ। ବେକିଂ ପାଉଡରରେ ବେଶୀ ଭଲ୍ ହେସି ଲେଖେ ଲାଗୁଛେ। ତ ମୋର୍ ପାଖେ ତ ନାଇଁ ଥି, ଇଥର କିଛି ବି ରେସିପି ହେନ୍ତା ସେୟାର ନାଇଁ କରବାର୍ କିନି ବେଲେ ମୁଇଁ ବେକିଂ ପାଉଡର ନାଇଁ ଆନବାର୍ ନ। ତ ହେଥିଲାଗି ମୁଇଁ ଇଥିନ ସୁଢ଼ା ଟିକେ ନ ଦେଇକରି କରିଦେବି। ଆଉ ଇଥିରେ କିନି କିଛି ବି ନୁନ୍ କାଁକାଟା କିଛି ନାଇଁ ଦେବେ, କାଁଜେ ବେଲେ ରୁଟିରେ ତ ହେନ୍ତେ ବି ଆମେ ନୁନ୍ ଲଗେଇକିରି ହିଁ ବନେଇଥିସୁଁ, ତ ଇଥି କିଛି ନାଇଁ ଲାଗେ ଦେବାର୍ ଲାଗି। ଆଉ ଗୁରସ୍‌ରେ ମୁଇଁ ଇଟାକେ ଭଲ୍ସେ ଚିଟକି ଦେମି। ଆଉ ଇଟା ଯେତ୍କି ଯେତ୍କି ଗୁରସ୍ ଦଉଥ କିନି ହେତ୍କି ହେତ୍କି ଇଟା ପୁରା ଫୁଲିକରି ଆଁଟ୍ ହେତି ଯାଉଥିସି। ତ ଇଥି ବହୁତ୍‌ଟେ ଗୁରସ୍ ଲାଗ୍‌ବା ଇହାଦେ ଦେବାର୍‌କେ। ଯଦି ଆପଣମାନଙ୍କର୍ ନ ଗୁରସ୍ ନାଇଁ ଥିବା ବେଲେ ଆପଣମାନେ ପାଏନ୍‌ରେ ବି ଚିଟକି ପାରବେ। ଜରୁରୀ ନୁହେଁ କି ଇଟା ହେଲେ ଯାକର୍ ବଲିକରି, ଗୁରସ୍‌ର ଜାଗାଥି ପାଏନ୍ ବି ୟୁଜ୍ କରିପାରବେ। ତ ଦେଖୁନ୍, ଇଟା ମୁଇଁ ଯେତ୍କି ଯେତ୍କି ଚିଟକୁଛେଁ ହେତ୍କି ହେତ୍କି ଇଟା ଆଁଟ୍ ହେତି ଯାଉଛେ। ତ ହେନ୍ତା କରି କରି ପାଏ ଗୁରସ୍ ପରଛା ଦେଇନେଇଥିଲି ମୁଇଁ। ତ ହେନ୍ତା ଲାଗ୍‌ଲା ଇଟା। ତାର୍‌ପରେ ଭଲ୍‌ସେ ଚିଟକି କରି ମୁଇଁ ଘାଏ 10 ମିନଟ୍ କେତେ ମୁଇଁ ଇଟାକେ ଡାବିକିରି ଥୁଇନେମି। ତାର୍‌ପରେ ଆମେ ବନାମା ଚାସ୍‌ନି ପାଏନ୍। ତ ଇନ ମୁଇଁ ଚିନିର ଶିରା ବନାବାର୍ ଲାଗି ଗିନେ ଚିନି ନେଇଛେଁ ଆଉ 1.5 ଗିନା ପାଏନ୍। ତ ଇଟାକେ ଭଲ୍ କରିକିନି ମାନେ ବିଲବାର୍‌କେ ଦେମି, ମେଲ୍ଟ ହେବାର୍‌କେ ଦେମି ଚିନିକେ। ତାର୍‌ପରେ ଯାଇକିରି ଇଟା ଟିକେ ଫୁଟିଯିବା, ତାର୍‌ପରେ ମୁଇଁ ଇଟାକେ ବନ୍ଦ କରିଦେମି। ଯେତେବେଲେ ବି ଆପଣମାନେ ରସଗୁଲା ଛାନବେ, ସବୁବେଲେ କିନି ଟିକେ ଉଷୁମ ଉଷୁମ ଥିବା ଚିନି ଶିରା, ଆଉ ତାର୍‌ପରେ ଯାଇକିରି ପକାବେ, ହେଲେ ଯାଇକିରି ଭଲ୍ କରି ରସ୍ ପିଇସି। ତ ଦେଖୁଁ ଆଜ୍ କେନ୍ତା ବନୁଛେ ଯେ, ଯେନ୍‌ଟା ବି ଯେନ୍ତା ବି ବନବା ଆପଣମାନଙ୍କୁ ସିଓର ଦେଖାମି। ଭଲ୍ ବନଲେ ବି ଦେଖାମି, ଖରାପ୍ ବନଲେ ବି ଦେଖାମି। ତ ଦେଖୁନ୍, ଇଟା ଚିନି ଶିରା ହେଇଗଲା। ମୁଇଁ ଇଆଡ଼େ ତେଲ୍‌କେ ବସେଇ ଦେଇଛେଁ ଆଉ ସିଆଡ଼େ କିନି ମୁଇଁ ରସଗୁଲାକେ ବନଉଛେଁ। ତ ରସଗୁଲାକେ ଆପଣମାନେ କେନ୍ସି ବି ସେପ୍‌ରେ ବନେଇ ପାରବେ। ମୁଇଁ ଇଟା କିନି ଟିକେ ଲମ୍ରି ଲମ୍ରି ବନେଇ ଦଉଛେଁ। ଆଉ ଇଥି କାଣା ଗଲତି କଲି ସେଟା ବି ମୁଇଁ ଆପଣମାନଙ୍କୁ ବତାମି। ଇ ଗଲତିଟା ଆପଣମାନେ ନାଇଁ କରବେ ତ ଆପଣମାନଙ୍କର ରସଗୁଲା ପୁରା ପରଫେକ୍ଟ ବନବା। ବସ୍ ହେ ଗୁଟେ ଜିନିଷ୍ ଲାଗି ମୋର୍ ରସଗୁଲା କିନି ବହୁତ ମାନେ ଟିକେ ସେନ୍ତା ବନିଗଲା। ନାଇଁ ତ କିନି ହେ ଗୁଟେ ଜିନିଷ୍ ଯଦି ମୁଇଁ ଭଲସେ କରିଥିତି କିନି ବେଲେ ମୋର୍ ରସଗୁଲା ପୁରା ପରଫେକ୍ଟ ବନିଥିତା। ଆଉ ଇଥି କିନି ବହୁତ ସୁନ୍ଦର ସେ ରସ୍ ରସ୍ ପିଇସି ପୁରା, ଆଉ ପୁରା ଭିତରୁ ଲେ ପିଇସି, ପୁରା ଏନ୍ତା ଚିପି ଦେବ କି କିନି ଥିପି ପଡ଼ବାର ସେନ୍ତା ପିଇସି ରସ୍। ତ ଆପଣମାନେ କିନି ଥରେ ଏଟାକେ ଟ୍ରାଏ କରବେ। ବାକି କେନ୍ ଗଲତି ଲାଗି ମୋରଟା ନାଇଁ ବନଲା ଯେ ସେଟା ଆପଣମାନେ ବି ଧ୍ୟାନ ରଖବେ। ତ ବତାମି ଆଗକେ। ଚାଲୁନ୍ ପହେଲା କରି ଏଟା ବନେଇ ଦଉଁ, ତାରପରେ। ତ ଦେଖୁନ୍, ଏଟା ବନେଇ ସାରଲା ପରେ ଅଧା ମୁଇଁ ଏଟା ଦେଇ ଦଉଛେଁ। ଆଉ ଗଲତି ହଉଛେ ଇଟା କି ମୁଇଁ ଏତ୍କି ସାରା ରସଗୁଲ୍ଲାକେ ମୁଇଁ ଏଥି ପକେଇଦେଲି, ଯେନ୍ଥିର୍ ଲାଗି କି ମୋର୍ ଇଟା ଗୁଣା ଗୁଣା ହେଇଗଲା ସବୁ, ଆଉ ଭଲ୍ କରି ହେଇ ନା ପାରଲା। ତ ଇ ଗୁଟେ ଜିନିଷ୍କେ ଧ୍ୟାନ ରଖବେ ଆପଣମାନେ, ଚାରଟା ପାଞ୍ଚଟା ଲେଖା ପକାବେ ଆଉ ବନାବେ। କାଁଜେ ବେଲେ ଦେଖ, ମୁଇଁ ଛୋଟ୍ଟେ କଢ଼େଇ ନେଇଛେଁ, କମ୍ ତେଲ୍ ନେଇଛେଁ, ଆଉ ସେଥି ଯେ ପୁରା ସର୍ ସର୍ କରି ରସଗୁଲ୍ଲାକେ ପକେଇ ଦେଇଛେଁ, ଯେନ୍ଥି କି ଅଏଲ୍ ଫଏଲ୍ ହେଇକିରି ହେବାର୍କେ ମୁଇଁ ଜାଗା ନାଇଁ ବଞ୍ଚେଇ। ତ ସେଥିଲାଗି ବୋଲିକିରି ରସଗୁଲ୍ଲା ମୋର୍ ଖରାପ୍ ହେଇଯାଇଥିଲା। ଆଉ ଯେତେବେଲେ ମୁଇଁ ଗୁଟେ ଯୁଡ଼େ କରି ଛାଣଲି ତ ବହୁତ ହି ବଢ଼ିଆ ସେ ହେଲା ସେଟା। ତ ବସ୍ ସେ ଗୁଟେ ଜିନିଷ୍କେ ଧ୍ୟାନ ରଖବେ, ତିନିଟା ଚାରଟା ଲେଖା ଛାଡ଼ବେ ଆଉ ବନାବେ। ଆଉ ଲୋ ମିଡ଼ିୟମ୍ ଫ୍ଲେମ୍ରେ ହିଁ ଯେତେବେଲେ ବି ଛାଣବେ, ଇଟାକେ ଲୋ ମିଡ଼ିୟମ୍ରେ ହିଁ କରବେ। ଆଉ ଇଟା ଆମର୍ ବଡ ନାନୀ ଦେଖୁନ୍, ଆଇଛନ୍। ସମସ୍ତେ ପସନ୍ଦ କରସନ୍ ବଡ ନାନୀକେ। ତମର ସବୁ ଡେଢ ସାସ୍ ନ ତୁମର ବଡ ଡେଢ ସାସ୍ କେ ଭଲ୍ ଲାଗ୍ସି କହେସନ୍। ତ ଇଟା ନାନୀ କାଲକା ପଲାବେ, ରହିଯ କହୁଛେଁ ଯେ ସେମାନେ କହୁଛନ୍ କି ମୋର୍ କାମ୍ ଅଛେ, ଆଉ କେବେ ଫେର୍ ଆସ୍ମି ବୋଲି। ତ ନାନୀ ଏଖେନ୍ ଗୁଟେ ମିଠା ଟେଷ୍ଟ କରାମି ନା ହୋ। ଖାଇ ଦେଖ ତ, ମତେ ଭଲ୍ ନାଇଁ ବନି। ପୋଡ଼ି ଯାଉଛି। କାଁ କାଣା କହ ନାନୀ ଟିକେ। କାଣା କହ ମିଲ? ଆମର ଭିଡିଓ ଦେଖୁଥିବ କହ। ନି ବଲ, ଦେ ତ ପିଆବ। ଖାଇସି କହ। ଟିକେ ଦେ ଲୋ, ଟିକେ ଦେ, ମତେ ବେଶୀ ଦେନି। ମୁଇଁ ଭଲ୍ ବନିଛେ ହେଲେ ଦେବି, ନାହେଲେ କାହାକେ ନି ଦିଏ ଏକଲା ନ ସବୁ। ର, ର, ଏତ୍କି ନି ଦେ। ଏତ୍କି ଖାଇ। ମିଠା, ମିଠା ତ ଲାଗ୍ବା। ଭଲ୍ ଲାଗୁଛେ। ହେନ୍ତା କହ। ଭଲ୍ ଲାଗୁଛେ। ଖାଇବ, ଖାଅ। ମିଠା ଲାଗୁଛେ, ବେଶୀ ମିଠା ଖାଇଲେ ସୁଗର ହେଇଛି ଫେର୍। ଭଲ୍ ଲାଗୁଛେ। ଦେଇଦେବି। ତ ଭଲ୍ ବନିଛେ, ଲେକିନ୍ ଟିକେ ଗୁଣା ହେଇଯାଇଛେ ନା ହୋ। ମାନେ ଗୁଟା ଗୁଟା ନି ବନି। ତ ପହେଲା ତ ଟ୍ରାଏ କରିଛେଁ, ଚଲବା। ସବକେ ଖଣ୍ଡେ ଖଣ୍ଡେ ଦେଇ ଆଇଛେଁ। ଦେଇ ଆ। ତ ମିଠା ତ କେନ୍ତା ବନିଥିଲା ଯେ ମୁଇଁ ଆପଣମାନଙ୍କୁ ଦେଖାବାର୍ କେ ବି ଲାଜ୍ ଲାଗଲା ଟିକେ। ସବୁ ଖଣ ଖଣ ହେଇଯାଇଥିଲା, ଗୁଟେ କି ଯୁଡ଼େ ଖାଲି ଭଲ୍ ଗୁଟା ଗୁଟା ଥିଲା, ତ ହେଥିଲାଗି ମୁଇଁ ନାଇଁ ଦେଖାଲି ଆପଣମାନଙ୍କୁ। ବାକି ଆପଣମାନେ ହେ ଗୁଟେ ଜିନିଷ୍ ନାଇଁ କରବେ ଆଉ ବାକି ସବୁ ଟ୍ରାଏ କରବେ, ବହୁତ ହି ଭଲ୍ ବନବା। ତ ନେକ୍ସଟ ଟାଇମ୍ ଫେର୍ କେବେ ଗୁଟେ ଭଲ୍ କରି ବନାମି ମୁଇଁ। ତ ଦେଖୁନ୍, ଇଟା କିନି ବହୁତ ଦିନ ହେଇଗଲାନ ମୋଟା ଚୁଡ଼ି ପିନ୍ଧି ପିନ୍ଧି କିରି କିନି ଭଲ୍ ନାଇଁ ଲାଗବାର୍, ତ ମୁଇଁ ଭାବଲି ଟିକେ ପତଲା ପତଲା ଚୁଡ଼ି ମାନେ ଟିକେ ପିନ୍ଧସି। ଆଉ ଦେଖୁଛେଁ ଅଛି କି ନାଇଁନ କହିକିରି ମୋର୍ନ। ବହୁତ ଲୋକ୍ କହେସନ୍, "ଦିଦି, ତମର୍ ଚୁଡ଼ି କଲେକ୍ସନ୍ ଦେଖାବ ନ, ଦେଖାବ ନ" ବୋଲିକରି। ହେଲେ ମୁଇଁ କେନ ହେନ୍ତା ଚୁଡ଼ି ଘିନୁଛେଁ ଯେ ହେଲେ ଦେଖାମି ଆପଣମାନଙ୍କୁ? ମୋର୍ ପାଖେ ଚୁଡ଼ି ହିଁ ନାଇଁନ। କେନ୍ ଥର ସାରେ କି ଦୁଇ ସାର୍ ଘିନସି, ତ ହେଟା କାଣା କଲେକ୍ସନ୍ ଦେଖାମି? କମ୍ ସେ କମ୍ ଆଠ ସାର୍, 10 ସାର୍ ଚୁଡ଼ି ହେଲେ ଯାଇକିରି ଗୁଟେ କଲେକ୍ସନ୍ ହେବା। ଲେକିନ୍ ମୋର୍ ପାଖେ ନାଇଁନ, ଆଉ ମୁଇଁ କେବେ ଘିନେ ନାଇଁ। ଆମେ ଆପଣମାନଙ୍କୁ ଯାହା ବି କଲେକ୍ସନ୍ ଦେଖାସି, ଜୁଏଲାରୀ କଲେକ୍ସନ୍ନୁ ନେଇକିରି, ଶାଢ଼ୀ କଲେକ୍ସନ୍ନୁ ନେଇକିରି, ସବୁ ରିଭ୍ୟୁ ଆଏସି ବୋଲିକିରି ଦେଖେଇ ଦେସି, ନାଇଁ ହେଲେ ମୋର୍ ପାଖେ ଏନ୍ତା କିଛି କଲେକ୍ସନ୍ ହିଁ ନାଇଁନ ଦେଖାବାର୍ ଲାଗିର। ଲୋକନ ଯେନ୍ତା ଚପଲ୍ କଲେକ୍ସନ୍, ଇବା ମୋର୍ନ ଚପଲ୍ ହିଁ ନାଇଁନ। ମୋର୍ ପାଖେ ଗୁଟେ ଚପଲ୍ ଡେଲି ୟୁଜ୍ର ଥିସି ଆଉ ଗୁଟେ ଚପଲ୍ କାହିଁ ଗଲା ହେଲାର ଥିସି। ତ ହେତ୍କି ଥି ମୁଇଁ କାଣାକେ ଦେଖାମି ଆପଣମାନଙ୍କୁ? ଲୋକନ ଯେନ୍ତା ଗୁର୍ଦୁ ଲେଖା ଥିସି, ମୋର୍ ପାଖେ ନାଇଁ ଥାଏ। ହଁ, କେବେ ଗୁଟେ ଚପଲ୍ ଲାଗି ରିଭ୍ୟୁ ଯଦି ଆସ୍ବା, ବନେ ଗୁଟା ଚାରେ ଆସ୍ବା ବେଲେ ମୁଇଁ ସେଦିନେ ଆପଣମାନଙ୍କୁ ଦେଖେଇନେମି କି ଚପଲ୍ କଲେକ୍ସନ୍ ବୋଲିକରି। ବାକି ଟାଇମ୍ରେ କିଛି ନାଇଁ, ଛୁଛାଟା ମୋର୍ ପାଖେ ହେନ୍ତା କିଛି କଲେକ୍ସନ୍ ହିଁ ନାଇଁନ ଦେଖାବାର୍ ଲାଗିର। ଯାହା ବି ଆଏସି କଲେକ୍ସନ୍, ଯାହା ବି ଦେଖାସି, ଆପଣମାନେ ଜାନବେ ଯେ ସବୁ ରିଭ୍ୟୁର ଲାଗି ଏ। ତ ବସ୍ ଇଟା ଦେଖୁନ୍, ମୁଇଁ ଚୁଡ଼ିକେ ସବୁ ରଖିଦେଲି, ତାର୍ ପରେ ପିନ୍ଧମି। ଗୁଟେ ହାତେ ତ ଚୁଡ଼ିଟା ଢୁକିଗଲା, ଯେନ୍ତା କି ଡେବ୍ରି ହାତେ। ଡେବ୍ରି ହାତେ ପ୍ରାୟ ଚୁଡ଼ି ହେଇଯାଏସି, ବାକି ଭୁଜନି ହାତେ କିନି ସହଜେ ନାଇଁ ହୁଏ। ତ ମୁଇଁ ସାବୁନ୍ ଟିକେ ଦେସି, ତାର୍ ପରେ ଯାଇକରି ଲଗାସି। ଇ ଚୁଡ଼ିର କଲର୍ ଦେଖୁନ୍, ବହୁତ ହି ମସ୍ତ କଲର୍ ଅଛି, ବାକି କାଁ କରବ, କମ୍ କମ୍ ହେଇଗଲା, ଜହ ଲେଖା ନାଇଁନ, ସରିଗଲାନ ଭାଙ୍ଗି କରି। ଆଘନୁ ପିନ୍ଧୁଥିଲି ଇ ଚୁଡ଼ିଟା ମୁଇଁ, ତ ସେଥିର୍ ଦୁଇ ଚାରିଟା ଏନ୍ତା ଅଗଲି ଥିଲା, ଯେନ୍ଟା କି ମୁଇଁ ପିନ୍ଧି ପକଉଛେଁ ଇହାଦି। ତ ସେଟା ପିନ୍ଧି ପୁନ୍ଧା ସାରଲି, ତାର୍ ପରେ କିନି ଇଟା ମୁଇଁ ରନ୍ଧା ରନ୍ଧା ବଢ଼ା ବି ଷ୍ଟାର୍ଟ ନି ହୁଏ, ରାତିର୍ ରନ୍ଧା ବଢ଼ା ବହୁତ ଲେଟ୍ ହେଇଯିସି ଘାଏ ଘାଏ ଏନ୍ତା କାମ୍ କବାର୍ ଲାଗି। ଆଉ ଦେଖୁନ୍, ଏଟା ଚୁଡ଼ିକେ ରଖିଦେଲି ଭଲ୍ କରି। ଆଉ ହଲଦିଆ ଚୁଡ଼ି ଗୁଟେ ମୋର୍ ହଜିଗଲା, ତ ସେଟା ନାଇଁ ପାଏବାର୍, ଭାଙ୍ଗିଗଲା କହିଥିତି, ବାକି ହଜିଗଲା, ନାଇଁ ଭାଙ୍ଗି, ମୁଇଁ ନାଇଁ ପାଏବାର୍ କାହିଁ ଗଲା ଯେ ସେଟା। ତ ତିନିଟା ଚୁଡ଼ି ଅଛେ, ଗୁଟେ ହଲଦିଆ ଚୁଡ଼ି ନାଇନ। ତ ଖୁଜମା କେନ ଅଛି ଯେ। ତ ଚାଲୁନ୍ ଇ ଭିଡିଓକେ ବି ଏଣ୍ଡ କର୍ମା। ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରିଦେବେ, ମୋର୍ ଚ୍ୟାନେଲ୍ରେ ନୂଆ ବେଲେ ଲାଲ୍ ସବସ୍କ୍ରାଇବ୍ ଚିହ୍ନାକେ ଦାବିକିରି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ ଦ୍ୱାରା ଲେଟେଷ୍ଟ ଭିଡିଓର ଅପଡେଟ୍ ମିଲିଯିବା। ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର ବି କରିଦେବେ। ତ ବାସ୍ ରଖୁଛେଁ, ଟାଟା, ଦେଖା ହେମା ନେକ୍ସଟ ଭିଡିଓ।